ଓଡ଼ିଶାର କେତେଟେ ପାର୍ସଲ ଆସିଛେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ, ଆଜି ରବିବାର ବୋଧେ, ରବିବାର କି, ହଁ, ରବିବାର। ଆଉ ହୋଲି କାଲି ଅଛେ କି ପରଦିନ ଅଛେ ଯେ କିଏ ଜାନେ, ଡିସାଇଡ୍ କରି ନି ପାରବାର୍। କାଲି ବେଲେ ସେ ଯେନ୍ ଗୁଣି ଲଗାସନ୍, ଯେନ୍ଟା କି ଆମ୍, ଚାର୍, ତାପରେ ରଙ୍ଗ, ଆଉ କାଁ କାଣା ମାନେ ସବୁ ମହାପ୍ରଭୁଙ୍କୁ ପହଲା ଲାଗ୍ସି। ତାପରେ ଆର୍ ନେକ୍ସଟ ଦିନ ହୋଲି ଖେଲସନ୍। ବେଲେ କେବେ ଏଥର 2 ଦିନ ହୋଲି ସମସ୍ତେ ବୋଲିକେ 25, 26 2 ଦିନ ବୋଲସନ୍, କେବେ କାଣା କରବେ କିଏ ଜାନେ। ମତେ ତ ହେନ୍ତେ ହିଁ ହୋଲି ଟିକେ ପସନ୍ଦ ନାଇଁ ଲାଗେ। ଆଉ ମାଖ ବୋଲେ କିହେ ଆମର୍ ପଡ଼ାରେ ଖେଲନ୍ ନି, ଯେ ଯାର୍ ଘର ଭିତରେ ଥିବେ, ବେଲେ କେନ୍ କାର୍ ଘରକେ ଜବରଦସ୍ତି ରଙ୍ଗ ମଖାବା ଲାଗି ଭଲ୍ ଲାଗେନି। ତାପରେ ଯେ ଇଆଡ଼େ ରଙ୍ଗ ମାଖବ, ତାପରେ ଫେର୍ ଗାଧବାର୍ ଲାଗି ଟେନସନ୍, ଫେର୍ ରନ୍ଧା ବଢ଼ା, ବେଲେ ନିକେ କିଏ ଏତେ ଟେନସନ୍ ବୋଲସି। ବେଲେ ରଙ୍ଗ ରୁଙ୍ଗା ନି ଖେଲେ, ଇଥର ରିସା ଖେଲବା, ରିସା ଲାଗି ନି ଘିନବାର୍ ତାଲି ହୋଲିର କିଛି ସାମାନ ପତର୍। ତ ଏତାର୍ ଲାଗି ପିଚକାରୀ ଗୁଟେ ଆନମୁ, ଆଉ କ୍ରିଷ୍ଣାକେ, ତାର ଏକଲତା ଦୋସ୍ତ କ୍ରିଷ୍ଣା ସାଙ୍ଗେ ହୋଲି ଖେଲବା। ନାଇଁ କର ଦିଦି, ହେଟା କିଛି ବି। क्या? ଦିଦିଟା କିଛି କରନି, ପିଟି ପକାବା। କଲର। କିଛି କରନି। ଏଟା ଇସା ଯେନ୍ କାଲି କଲର କରୁଥିଲା, ଏଟା ଆସିକରି ଏଟା କରୁଛେ କାଁ କାଣା। କିଛି ଖୁଲବୁନି ବେଟା। ହଁ। ଏଟା କାଣା ଧରିଛୁ? ମୁଇଁ ଯେତେବେଲେ ଗାଧେଇକି ଉଠିଥିବା, ସିନ୍ଦୁର ମାଖଲା ବେଲେ କାନ୍ଦବା ପୁରା। ଏନେ ସିନ୍ଦୁର ମଖ, ସେନେ ସିନ୍ଦୁର ମଖ ବୋଲିକିରି ମଖେଇଛେ, କେନ୍ତା ଦିଶୁଛି। ଏତେ କାଁ ଟୁଚ୍ ତୋତେ କିଏ ମଖେଇ ଦେଲା? ମା ଟୁଚ୍ ମଖେଇ ଦେଲା। ନିନି ମଖେଇ ଦେଲା। ମାକେ ନିନି ବୋଲସନ୍? ହଁ। ଫେର୍ ତୁ। ଆମର୍ ଆମ୍ କେତେ ଫଲିଛେ ଦେଖୁନ୍ ପାଖେ ପାଖେ। କାଲି ଇଟା ଆମେ ଗୁଣି ଲଗାମୁ। କମ୍ ନ ହେଇଛେ ବାକି। କେତେ ମସ୍ତ ହେଇଛେ। ଆଜି ନିକେ ଆଉ ରିସାର କେତେଟେ ପାର୍ସଲ ଆସିଛେ, ଆଉ ଦୁଇଟା ଆସବାର ବାକି ଅଛେ। ତାହେଲେ ଏଇଟା ତ ଖରା ଦିନ ହେଲାନ, ଖରା ଦିନ ବେଲେ ନିକେ ମୁଇଁ ଏଇଟା ଅର୍ଡ଼ର କରିଥିଲି ଫାର୍ଷ୍ଟ କ୍ରାଏରୁ। ଆଉ କେତେ ଡ୍ରେସ୍ ଦେଖୁନ୍, ତିନିଟା ଆସିଛେ ଆଉ ଦୁଇଟା ଆସବାର ବାକି ଅଛେ, ସେଟା କାଲି ଆସବା ବୋଧେ। ଆଉ ଏଇଟା ଆଜି ତିନିଟା ଆସଲା। ଆଉ ଏଇଟା କଟନର, ସବୁ କଟନର ଫ୍ରକ୍ ମାନେ ସବୁ ଅର୍ଡ଼ର କରିଥିଲି, ଡେଲି ୟୁଜ୍ କରବା ବୋଲିକିରି। ଆର୍ ଆଗକେ ବିହାଘର ବି ଆସୁଛେ, ବାକି ଇଟାକେ ହଉଛେ 2.5 ବର୍ଷ, ଆଉ ମୁଇଁ ସବୁବେଲେ ବଡ଼ ହିଁ ଅର୍ଡ଼ର କରସି। 3ରୁ 4 ବରଷ ଲେଖା ହେଇଛେ ଦେଖୁନ୍। ବାକି ସାଇଜ୍ ଇଟାକେ ଟିକେ ବଡ଼ ସାଇଜ୍ ବି ଲାଗୁଛେ, ଟିକେ ଡେଙ୍ଗା ଅଛେ କିନି, ଆଉ ହେଲ୍ଦି ଡେଙ୍ଗା ଅଛେ ବୋଲିକିରି। ଓ ମା, ଏ ଦେଖ, ଖୁଲି, ଏଇଟା ଗୋଟେ ଖୁଲା ତ। ଏନ୍ତାର୍ ଖୁଲସନ୍ କେଁ? ଏନ୍ତାର୍ ଖୁଲସନ୍। ହଁ। ଦେଖୁ। ହଇରେ, ବଢ଼ିଆ ଦିଶୁଛି ନା ବେଟା? ଆଉ ଏଇଟା, ଇଆଡ଼େ ଦେଖା, ଇଆଡ଼େ ଦେଖା। ଆଉ ଏଇଟା ନିକେ କଟନ୍ ଫ୍ରକ୍, କଟନ୍ ଫ୍ରକ୍ ଗୁଟେ। ଆଉ ଏଇଟା ହାଫ୍ ପ୍ୟାଣ୍ଟ, ହାଫ୍, ହଁ, ସାର୍ଟ ଆଉ ପ୍ୟାଣ୍ଟ ଦୁଇଟା। ଓ ମା, ହଁ, ଖୁଲି। ଏଇଟା ଦେ। ହଁ। ଆଉ ହିଆଡ଼େ ଓଜନ ମାପି ହେଇଗଲାନ। କେତେ କେଜି ଅଛୁ ବେଟା ତୁଇ? ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ପ୍ୟାଣ୍ଟ ଆଉ ସାର୍ଟ, ସଫ୍ଟ ପୁରା, କପଡ଼ା ପୁରା କେତେ ସଫ୍ଟ ଅଛେ। ଆଉ ଏଇଟା ଗୋଟେ କଲରଫୁଲ୍ ଖରା ମାସର ଲାଗି ଫ୍ରକ୍ଟେ ଏଇଟା। ତ ବଢ଼ିଆ ଦିଶୁଛେ। ଚାଲ ଯିମା। ଆଜି ନିକେ ଘରେ ରନ୍ଧାବଢ଼ା ବି ଟେନସନ୍ ନିନ, ଆଉ ରିସା ଏଟା ବାହାରଲାନ ଆୟୁଷ ସାଙ୍ଗେ ଯିବା ହେଟା ସୁନ୍ଦରାକାଣ୍ଡ ଶୁନି। ନାନୀ ଆଉ ଦାଦା କରି ସକାଲୁ ଗଲେନ ସେମାନେ, ଆଉ ମା ବାପା ନିକେ ହେଟା ଯାଇଥିଲେ ପହରି ଆମର୍ ଗାଁକେ। ଗାଁକେ ବେଲେ ଆମର୍ ଯେନ୍ ଚାଷ୍ ବାସ୍ ଯେନ୍ ଜାଗା ଅଛେ ସେନ୍କେ ଯାଇଥିଲେ ହେଟା। ଇହାଦେ ଆସ୍ଲେନ, ମା ଫେର୍ ଆଉ ଗୁଟେ ଜାଗାକେ ସୁନ୍ଦରାକାଣ୍ଡ ଆମର୍ ପାଖେ ହଉଛେ, ସେନ୍କେ ଯିବେ ହେଟା, ସେନେ ଖାଏବେ ସେ। ଆଉ ବାପା ଲାଗି ଖାଲି ଖାନା ବନା ହେଇଛେ, ବେଲେ ନିକେ ହେଥିର୍ ଲାଗି କିଛି ନି ବନେଇନ। ଆଉ ଇମାନେ ବି ଖାଏବେ, ଇସା ବି ଖାଏବା, ଆୟୁଷ ବି ତ ଖାଇ ଯାଉଛନ୍। ବେଲେ ଖିଚଡ଼ି ଆର୍ ଖଟା ବନେଇ ଦେଇଛୁଁ ହେଥିର୍ ଲାଗି। ଏଟା ଖଟା ବନେଇଦେଲି, ନାନୀ ଖିଚଡ଼ି ବନେଇ ଦେଇଥିଲେ। ଆଉ ନିକେ ଆଉ ରନ୍ଧା ବଢ଼ା କିଛି ଟେନସନ୍ ନିନ। ବେଲେ ଏଟା ରିସା ରେଡ଼ି ହେଲାନ ଯିବାର୍ ଲାଗି। ବାଏ। ବାଏ। ଆଉ ଇଟା ଦେଖୁନ୍, ଇଟା ବାପା ଲାଗି ଇଟା ବାଢ଼ି ଆସ୍ଲିନ, ଆଉ ସେ ଗାଧି ସାରିଲେନ, ତାହାକୁ ଖାଇବାକେ ଦେଇଦେମି, ଆର୍ ଉପରକେ ନେଇକରି ସକାଳେ ପଲାମି। ଆଉ ଇଟା ମୁଗ୍ ଦାଏଲ୍ର ଖିଚଡ଼ି, ବେଲେ ଭାତ୍ ଆଉ ଦାଏଲ୍ର ଖିଚଡ଼ି, ଆଉ ଯେନ୍ ଶାଗୁଆ ମୁଗ୍ ନିକେ ଗୁଟା ମୁଗ୍, ଆଉ ଇଟା ଖଟା, ବାସ୍ ଇଟା ଏତେ ରନ୍ଧା ହେଇଛେନ। ଆଉ ଇମାନେ ବି ଇଟା ଏକା ଖାଇବେ, ଆଉ ଇସା ବି ଖାଏବା, ଆଉ ବେଶୀ କିଛି ରନ୍ଧା ବଢ଼ା ନି ହେଇ। ତାପରେ ଇମାନେ ଆସ୍ଲାକେ ନିକେ ଖିଚଡ଼ି ଖଟା ନି ଖାଏ, ଭାତ୍ ନି ଖାଏ ବଏଲେ, ତାକର୍ ଲାଗି ଏଟା ଫେର୍ ଭୁଜା ଭାଜି ଦେଲି। ଭୁଜା ଆଉ ନିକେ କେନ୍ କୁହା ନିକେ ଏଟା ସେ ସିଙ୍ଗଡ଼ାର ଝୋଲ୍ କେଭରଟା ଥିଲା ଯେ ଗରମ୍ କରିଦେଇଛେଁ। ଏଥିରେ ଉଇଲ୍ ଟିକେ କାଟିଦେମି, କଞ୍ଚା ମିର୍ଚା ଟିକେ କାଟିଦେମି, ଲେମ୍ବୁ ଟିକେ ପକେଇଦେମି ବେଲେ ନିକେ ଏଟା ବହୁତ୍ ଟେଷ୍ଟି ଲାଗ୍ବା ଇମାନଙ୍କୁ। ଆଉ ତାକର୍ ପ୍ରିୟ ଖାଦ୍ୟ ଭୁଜା, ବେଲେ ଏଇଟା ହେଥିର୍ ଲାଗି ଏଟା ଗରମ୍ କରିଦେଇଛେଁ, ଫ୍ରିଜରେ ଥିଲା, 8-10 ଦିନ୍ ହେଇଥିଲା ନ ଏଇ ଚନା ଝୋଲ୍। ଭୁଜା ମିକ୍ସଚର୍ ଟିକେ ହେଇଗଲେ ନିକେ ସରଲା। ଆଉ ମୋର୍ ଦୁଇପହରେ ବି ମୋର୍ ଟେନସନ୍ ହେଥିର୍ ଲାଗି, ଯେନ୍ ଦିନେ କିଛି ଯଦି ଭଲ୍ ଜିନିଷ୍ ରନ୍ଧା ନି ହେଲା, ବେଲେ ଭୁଜା ଖୁଆ ବୋଲସି। ଆଉ ଏଟା 4 ବଜେ, ଏଇଟା ଦେଖୁନ୍, 4 ବଜେ ଏଇଟା ଆଇସ୍କ୍ରିମ୍ ଘିନି ଯାଇଥିଲା, ଆର୍ ହେଟା ସେ ହୋଲିର ସବୁ ସାମାନ ପତର ଆନଲେ, ହେଟା ରିସାକେ ନେଇକରି ଯାଇଥିଲେ, ବେଲେ ହେଟା ଅସୁର ମୁଡ୍ ଗୁଟେ ତାର୍ ବାପା ପିନ୍ଧିଛନ୍। ଭୂତ। ଭୂତ। ଦେଖେଇ ଦେ, ମାକେ ଦେଖେଇ ଦେ। ମାକେ ଦେଖେଇ ଦେ। ୟୁବା, ୟୁବା। ଭୂତ ରେ, କୁନୁ ଭୂତ ଖାଇଛେ ମୋର୍। ମୁଇଁ କଲି। ମୁଇଁ କଲି। ଟେନସନରେ ଅଛି। କାଁ ହେଲା, କାଁ ହେଲା ହୋ? ଇଟା ନିକେ ଆମେ ଚାଲି ଚାଲି ଯାଉଛେଁ, ଆଉ ଏ ରୋଡ ସାଇଡରେ ନିକେ ଜଣେ ଦେଖୁନ୍ ମଦ ପିଇ କରି କେନ୍ତା କରି ପଡ଼ିଛେ। ଦେଖଲେ ଏତେ ଖରାପ ଲାଗ୍ସି, ଏତେ ଗୁଲଗୁଲା ଲାଗ୍ସି, ହେଁ। ପୁରା ଡର ଲାଗୁଛେ ରେ ବୁଆ। ହେଟା ହେନେ ନିକେ ମଦ ପିଇ କରି ହେଟା ଗୁଟେ ଜଣେ ପଡ଼ିଛେ ପୁରାପୁରି ବୁଦା ଭିତରେ। କାହାର ଘରର୍ ଯେ କେ ଜାନେ। କାଣା କରବେ ପୁରା। ଗଲା ବେଲେ ତ ମୁଇଁ ବାକି ମରି ମରା ଯାଇଛେ କାଁ ବୋଲିକି ଡରି ମଲି। ତାପରେ ନାଇଁ, ମଦ ପିଇଛେ ବୋଲିକରି କହେଲେ ଜଣେ। ଏଟା ଚାଲିକରି ଘରକେ ଯାଉଛେଁ ନ। ଆଉ ତାଙ୍କର ଇଟା ସନ୍ଧ୍ୟା ହେଇଗଲେ, ସକାଲୁ ରାଏତ୍ ତକ୍ ସବୁ ହିସାବ କିତାବ ହେସି ସନ୍ଧ୍ୟା ହେଲେ। ତ ଏଇଟା ମୁଇଁ ଚାଲିକରି ଆସ୍ଲା ବେଲେ ଏଇଟା ବସଲି ଆମର୍ ହେଇ ଯେନ୍ ଡ୍ରଇଂ ରୁମ୍ରେ, ଲେଖା ପଢ଼ା କରୁଥିଲେ। ଆର୍ ଚାଲିକରି ଆସ୍ଲା ବେଲେ ତାକର୍ ହିସାବ କିତାବ ସବୁଦିନ ଚାଲିଥିସି ନ। ଦେଖୁନ୍, ଇହାଦେ ବଡ଼ା ପାଉ ବନଉଛି ଭଗବାନ। ଓ ମାଇ ଗଡ୍! ଆଉ ଲେସୁନ୍ କାଁ କାଁ ଚଟନି ବନାବା। ପାଏନ୍ ଦେଲି ନ ହୋ ଆଜି। ଆଜି ଦେଇକରି ଗଲ୍ ଚାଲି ଯାଇଥିଲି। ଦେଇଥିଲି, ଦେଖବୁ ଯା। ଆଉ ଏଇଟା ବେସନ୍, ଆଉ ବଡ଼ା ପାଉ ବେଲେ କାଣା, ବଡ଼ା ପାଉ ଥିବା, ଆର୍ ଆଲୁ ଚପ୍ ଥିବା, ଆଉ ମସଲା ଟିକେ ଦେଇଦେସନ୍, ଆଉ ସେଟାକେ ଖାଏସନ୍। ବଡ଼ା ପାଉ ବନଉଛି। ତତେ କାଣା ଭିଡ଼ିଓ ନି ବନାବି? ଏନ୍ତା ଜିନିଷ୍ ମାନେ ପାଠ୍ ଶାଠ୍ ପଢ଼ବାର୍ ଛାଡ଼ିକରି ରନ୍ଧା ବଢ଼ା କରୁଛି ଖାଲି। ପାଠ୍ ଶାଠ୍ ଲାଗି ସେ ଚାଲୁ ତ ହେଇଦିଅ କ୍ଲାସ୍ ମାନେ। ବଡ଼ା ପାଉ ଟିକେ ହେଇସାରିଲେ ଦେଖାବୁ ଟିକେ, ହେଲା? ଓକେ। ତୁଇ କେନ୍ତା ଭିଡ଼ିଓ ବନଉଛୁ ଦେଖିମି। चलो, बाय। अबे। एक अलग सा माहौल बन जाता है। और जिस तरह ତାହେଲେ ବ୍ରେଡ୍ ଅଛି ଗୋଟେ, ଆଣି ଯାଅ ତୁମେ ଫ୍ରିଜରେ ପାଉ। हॉट पिच है, हल्की सी क्रैक्स आपको नजर आएगी। वैसे देखने में लग रहा है कि अगर नई गेंद होगी तो नई, और ट्रेडिशनली इस पिच पे आपको बाउंस भी ज्यादा देखने को मिलेगा। तो पहले अगर छह ओवर ମସଲା କେନ୍ତା आपने अच्छे से खेल लिए तो फिर रन भी यहाँ पर बन सकते हैं। ग्राउंड के डायमेंशन लगभग सेम है। लेग साइड पे 63 मीटर, ऑफ साइड पे 66 मीटर का छक्का और सामने अगर आपको बड़ी हिट मारनी हो तो 73 मीटर का बड़ा शॉट मारना होगा। लेग साइड କାଣା ଦେମି? छोटा ग्राउंड। କାଁ କରି? ଦେ, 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 ଦେ। ଇଥିରୁ କାଣା ଦେମି? शुभमन गिल ने पहली बार गुजरात टाइटंस के लिए। नहीं दीदी, मामा। ଓ, ତୁ ମାମୁଁ ନି ଖାଏ? मुंबई इंडियंस की ହଁ। और उन्होंने ଫ୍ରିଜରେ ଅଛି ତୋର ବ୍ରେଡ। पहले गेंदबाज।